ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Welcome to new vlogs May. Friends, ଆଜି ହେଲା ଆମେ ବାହାରମୁ, ବଜାର ଆଡ଼େ ଟିକେ ଯିମା। ଦେଖି ପାରୁଥିବ ଆମ ଘର୍। ଯିବି ଯେ ମୋର୍ ଭାଇ ସାଙ୍ଗେ ଯିବି, ଆମର୍ ଛୋଟୁ, ଯେନ୍ତା କି ତାର୍ ଡାକ୍ ନାଁ ଦେସୁ ଆମେ ଛୋଟୁ ବୋଲିକରି। ବାଇକ୍‌ରେ ଯିମା ଆଜି ବଜାର ଆଡ଼େ ଟିକେ, ଆର୍ କଲମପୁର ଆଡ଼େ ଟିକେ ବୁଲି ବୁଲା କରି ହେନୁ ଆସ୍ମା। ଆପଣକେ ଫ୍ରେଣ୍ଡସ୍, ଭିଡ଼ିଓକୁ ଲାଷ୍ଟ ତକ୍ ଦେଖୁନ୍। ଭାଇକେ ବସ ବୋଇଲି, ପଲେଇ ଆସ୍ଲୁ ଆମେ ମେନ୍ ରୋଡ୍‌କେ। ଚାଲ ଯିମା ବଜାର ଟିକେ ବୁଲିକରି ଆସ୍ମା ଭାଇ ବୋଇଲେ। ଏ ଯାଉଛୁ, ଆମର୍ ତେତେଲ୍ ଗଛ୍ ମାନେ ବି ଇନ ଅଛେ। ଆଗକେ ଆମର୍ ମନ୍ଦିର୍ ଅଛେ, ଆମ୍ ଗଛ୍ ମାନେ ଦିଶୁଛେ, ଏଇଟା ଆମେ ଛୋଟ୍ ବେଲେ ଆମ୍ ମାନେ ଖାଉଥିଲୁ। ଆର୍ ମୌସମ୍ ଯେନ୍ତା ଲାଗୁଛେ ଯେ ସୁନ୍ଦର୍ ଲାଗୁଛେ ଗାଡ଼ି ଚଲାବାର୍ ଲାଗି। ଇନ ପଞ୍ଚାୟତ ପଡ଼ା ପହଞ୍ଚି ଗଲୁ, ଆଗକେ ଗଲେ ଆର୍ ଟିକେ ଗଲେ ଛକ୍ ବି ଅଛେ ଆମର୍। ପହଞ୍ଚି ଗଲୁ ଛକ୍। ଇଟା ହେଲା ଆମର୍ ଛକ୍। ଇଆଡ଼େ ତ କଲମପୁର ଯିବା, ଆର୍ ଇଆଡ଼େ ରାମପୁର ଯିବା। ସିଧା ଆମେ କଲମପୁର ରୋଡ୍ ଆଡ଼େ ଚାଲଲୁ। ଆର୍ ଇନ ତ 300-400 ମିଟର ଇନ ଆମର୍ ବଜାର ପଡ଼ିଯାଇସି। ଭଲ୍ ଲାଗ୍ସି ଆମର୍ ବଜାର ବି ଶୁକ୍ରବାର ଦିନ ଗତ୍ ତଲେ ଯେ, ଖାସ୍ କରି ଖରା ମାସେ ଭଲ୍ ଲାଗ୍ସି ଏନ ବଜାର, ଆମର୍ ବଜାର। ଇଟା ଆମର୍ ଲିଟି ଜୋର୍ କହେସୁଁ, ଇଟା ଜୋର୍ ଏ। ଆପଣମାନେ ଇଟାକେ ନଦୀ ବୋଲି ବି କହେବେ, ଏଡ଼େ ବଡ଼ ବ୍ରିଜ୍ ଯେତେ ଲମ୍ବା ଲାଗୁଛେ। ଆସି ପହଞ୍ଚି ଗଲୁ ଆମର୍ ବଜାର। ଜାଗା ତ ତଲ୍ ଆଡ଼େ ଟିକେ ନେ ଗିଲା ହେଇଯାଇଛେ ଯେ, ଉପର୍ ଆଡ଼େ ରାସ୍ତା ମାନେ ଟିକେ ବସେଇ ବୁସା ଦଉଛନ୍, ହେଟା ଟିକେ ଆମକେ ଖରାପ୍ ଲାଗ୍ସି। ସାଇଡ୍ ଆଡ଼େ ଟିକେ ଗାଡ଼ି ମଟର ଚାଲଲା ବେଲେ ଟିକେ ଆମକେ ଟିକେ ଇଆଡ଼େ ସିଆଡ଼େ ହେଲା ବେଲେ ଟିକେ ଆମକେ ଟିକେ ଭଲ୍ ନାଇଁ ଲାଗେ। ଇଆଡ଼େ ତ ମାଟି ମାନେ। ବଜାରକେ ଯେବେ ଆସେ ମୁଇଁ ଆଗ ମୋର୍ ସାଙ୍ଗକେ ଟିକେ ମିଲସି, ପରେ ଯାଇକି ମାର୍କେଟ କରସି। ଇନ ମୋର୍ ସାଙ୍ଗକେ ହାତ୍ ହୁତା ଟିକେ ମିଲାସି, ଗୁଟେ ସପ୍ତାହ ହେଲା ନାଇଁ ଦେଖଲା ସାଙ୍ଗ ବୋଲେ। ତାର୍ ପରେ ବାହାରସି ଇଟା ଆଲୁ ଉଲା କିନବାର୍ ଲାଗି। ଆଲୁ କିଣୁଛି ଇଟା, ପରେ ପିଆଜ ଟିକେ, ମସଲା ଟିକେ, ଧନିଆ ଟିକେ, ମରିଚ ଟିକେ। ଇନ ପୋଟଲ୍ କିଣାକୁଣି କରସୁଁ, ପରେ ଆର୍ ଗୁଟେ ଭେଣ୍ଡି ଦୁକାନକେ ଯିମୁ ଇନ। ଭେଣ୍ଡି ଇନ କିଣାକୁଣି କରସୁଁ। ଆର୍ ବେଗନେ ଘୁରାଘୁରି କରି ଜିଲାପି ଖାଉଁ ଭାଇ ବଲସୁଁ, ଜିଲାପି ଖାଇସୁଁ, ପରେ ବାହାରିସୁଁ କଲମପୁର ଆଡ଼େ। ଦାଦାକେ କହିସି ବ୍ୟାଗ୍ ଟିକେ ରଖିଦେଇଥିଅ, ଫେରଲା ବେଲେ ନେମୁ କହିସି। ବଜାରନୁ ବାହାରିକିନା ଇଟା କଲମପୁର ଆଡ଼େ ଚାଲଲୁ ଆମେ। କାମ୍ ଟିକେ ଅଛେ ତ, ତାର୍ ଲାଗି ଯୁଁ ଭାଇକେ ଟିକେ ଯୁଁ ବୁଲିକରି ଆସ୍ମୁ। ଟେଲର ବାଲା ଗୁଟକେ ସାର୍ଟ ପ୍ୟାଣ୍ଟ ଦେଇ ଦେଇଛୁ ତ, ହେତାର୍ ଲାଗି ଆଣବାର୍ ଲାଗି ଯାଉଛୁଁ ଇଟା। ପହଞ୍ଚି ଗଲୁ ବେଲପଡ଼ା। ସୁନସାନ୍ ହେଇଯାଇଛନ୍ ଆଜି। ଇନ ଆମର୍ ତାରିଣୀ ମା ଗୁଟେ ଅଛନ୍। ଟିକେ, ଟିକେ, ଟିକେ। ଜୁହାର ମା। ଜୟ ମା ତାରିଣୀ। ଇଟା କଲମପୁର ପେଟ୍ରୋଲ ଟ୍ୟାଙ୍କ ପହଞ୍ଚି ଗଲା। ଇନ ଦୁଇଟା ଟ୍ୟାଙ୍କ ଦୁଇ ସାଇଡ୍‌ରେ ଅଛେ, ଆପଣମାନେ ଦେଖୁଛନ୍। ଆଗକେ ଅଛେ ବଡି ଦିଶୁଛେ, ଇନ ଡେଲି ମାର୍କେଟ ଅଛେ। ଜୟ ଜଗନ୍ନାଥ। କେତେବେଲକେ ଆସ୍ବେ? 3 ବଜେ। ଆମର୍ ନନୀ କହିଥିଲେ ଯେ ବାପା ପନିର୍ ଟିକେ ଆଣିଦେବ କହିଥିଲେ। ପନିର୍ ଟିକେ ମାଗିଦେଲୁ ଦାଦାକେ। ଦାଦା, ପନିର୍ ଅଛେ କି ନି ଦିଅ ବୋଇଲେ। ହଁ ଅଛେ, ପନିର୍ ଅଛେ, ଏଭେଲେବୁଲ୍ ଅଛେ ବୋଇଲେ। ହଉ ଠିକ୍ ଅଛେ, ନି ହେଲେ ବାନ୍ଧି ବୁନ୍ଧା ଦିଅ, 60-70 ଟଙ୍କା, ବେଶୀ ନାଇଁ। ହେନ ଭାଇକେ ବସେ ବୁସା କିନା ଆଗକେ ଚାଲଲୁ ଆମେ। ଭାଇକେ କହିଲି ଯେ ବସ୍ ବୋଇଲି ଏଟା। ଆସଲୁ ବେଲପଡ଼ା, ଏଟା ମୂର୍ତ୍ତି ବନଉଛନ୍, ଗଣେଶ ମୂର୍ତ୍ତି। ଏବେ ଆମର୍ ନୂଆଖାଇ, ଆମର୍ ଗଣେଶ ପୂଜା ଲାଗି। ଆମେ ଯେନ୍ କାମ୍ ଲାଗି ଯାଇଥିଲୁ ଫ୍ରେଣ୍ଡସ୍, ସେ କାମ୍ ବି ନି ପାରି। ସେ ଟେଲର ବାଲା ଲଗେ ସାର୍ଟ ପ୍ୟାଣ୍ଟ ଗୁଟେ ଦେଇଥିଲି ଯେ ଗଲୁ କଲମପୁର, ଦେଖଲୁ ଯେ ବନ୍ଦ କରିଛେ, 3 ବଜେ ଆଡ଼େ ଖୁଲବି ବୋଲଛେ। ତ ଆର୍ ରହି ନାଇଁ ହୁଏ 3 ବଜେ, ତ 1 ବାଜିଛେ। ହେତାର୍ ଲାଗି ଆମର୍ ନନୀ ନୁନାକେ ପପକର୍ନ ଗୁଟେ ନେଇ ଦଉଛେ ଆର୍ ପନିର ଟିକେ ନେଇ ଦଉଛେ ଆରି। ଆମର୍ ମାମୁଁ ଆର୍ ମାଇଁ ଯାଉଛନ୍। ଛୋଟଟାକେ ମେଡିକାଲ ନେଇଥିଲେ, ଜର୍ ହଉଛେ। ଇନେ ଘରେ ପହଞ୍ଚି ଯାଇସି ମୁଇଁ ଆରି। 1.5 ବର୍ଷ ଖଣ୍ଡେ ହେଇଛେ। ବାବା, ବାଏ ବାଏ କରିଦିଅ। ବାଏ ବାଏ କରିଦିଅ। ହଁ, ବାଏ ବାଏ, ହଁ। Bye bye. Bye bye, bye bye କରିଦିଅ। କରିଦିଅ, ବାଏ ବାଏ ଟିକେ କରିଦିଅ। କରିଦିଅ। ହଁ? ବାଏ ବାଏ, ହଁ, ହଁ। ବାଏ ବାଏ କରିଦେ ରେ। କର। ହଁ, ଇନ ଆଏସନ୍ ଆର୍ ଆମର୍ ବଡ଼ ନାନୀ ବାଏ ବାଏ କହେସନ୍। ଜୟ ଯବାନ, ଜୟ କିଷାନ।